ତାର କାମ ଦେଖୁନ୍ କେନ୍ତା ହେଇଛେ, ଟେରାକୋଟା ହେଇକିରି ରାମା ଗ୍ରୀନ କଲର ରେ ବ୍ଲୁ କଲର କମ୍ବିନେସନ ଅଛେ, ଡବଲ ସପ୍ତା ଛଅ ଧଡ଼ି। ମାତ୍ର 6500 ରେ ଆସିଯିବା। ମାତ୍ର? ମାତ୍ର 6500 ରେ। ଡବଲ ବର୍ଡର ଶାଢ଼ୀ। ଡବଲ ସପ୍ତା ହେଇକିରି ଛଅଟା ବର୍ଡର ଆସିଯିବା। ଆଉ ବଡି ଦେଖୁନ୍। ଇଟା ସପ୍ତା ରେ ଆସବା, ମେରୁନ ରେ କଫି କଲର କମ୍ବିନେସନ ଅଛେ, ମାତ୍ର 3100 ରେ ଆସବା। 3100? ହଁ। 3100 ଟଙ୍କାରେ ଦେଖୁନ୍ ସପ୍ତା ବାଲା ଶାଢ଼ୀ, ବିଶ୍ୱାସ ବି ନାଇଁ ଲାଗେ। ତାରପରେ ଦେଖୁନ୍, ଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ହେଇ ଶାଢ଼ୀ ଏତାର କଲର ଅପସନ ନାଇଁ ନା, ଡିଜାଇନ ବି ଅଲଗା ଅଲଗା। ଡିଜାଇନ ବି ଅଲଗା ଅଛେ, କଲର ବି ଅଲଗା ଅଛେ। ଇଟା ମାତ୍ର 15,000 ରେ ମିଲିଯିବା। ଦେଖୁନ୍, ମାତ୍ର 15,000 ରେ ଦେଖୁନ୍, କେନ୍ କ୍ୱାଲିଟିର ପିଓର ପାଟ ଦେଖୁନ୍, ଇଟା 20,000 ବେଲେ ବି ଜଣେ ଆରାମ ସେ ନେବା ଯେନ୍ କାମ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେରିକା ପହଞ୍ଚିଲିନ ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ହେଲା ବିଚିତ୍ରା ହ୍ୟାଣ୍ଡଲୁମ୍। ଆଉ ତାଙ୍କରନୁ ତ କେତେ ବଢ଼ିଆ ବଢ଼ିଆ ଶାଢ଼ୀ କେତେ ଶସ୍ତା ଦାମରେ ମିଲି ଯାଏସି, ଆପଣମାନେ ବହୁତ ହି ପସନ୍ଦ କରସନ୍। ଆଉ ଆଜିକା ବି ହେନ୍ତା ଏକ୍ସକ୍ଲୁସିଭ କଲେକ୍ସନ ଆସିଯାଇଛେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, କମ୍ ଦାମିକିଆ ଇଆଡ଼େ ଦେଖୁନ୍, ପ୍ରିଣ୍ଟେଡ୍ ଶାଢ଼ୀ ହଉ କି ଯେ ଇହାନ ଯେନ୍ତା ମାର୍କେଟ ଟ୍ରେଣ୍ଡିଂ ଅଛେ ଦେଖୁନ୍, ଧୋତି ଗାମଛାନୁ ନେଇକରି ଇଆଡ଼େ ଦେଖୁନ୍, ପେଚୱାର୍କ ଇଆଡ଼େ ଦେଖୁନ୍, ସବୁ ପ୍ରକାର କଲେକ୍ସନ ଦେଖୁନ୍, ଡ୍ରେସ୍ ସେଟ୍ ଇଆଡ଼େ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପୁରା ପାହାଡ଼ ବାଇ ଗଦେଇ ଦେଇଛନ୍। ଦେଖୁନ୍, ଏଟା ଆପଣମାନେ ଆଇବେ ବେଲେ ଦେଖବାର୍ ଲାଗି ପାଇବେ। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସବୁ ସ୍ପେଶାଲ କଲେକ୍ସନ ସଜେଇକି ରଖିଦେଇଛନ୍। ତ ଯାଉ ତାଙ୍କରନୁ ପଚରାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆଉ ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ସମଲେଇ ମନ୍ଦିର ପାଖେ ହିଁ ଅଛେ ନା। ଯେନ୍ ମାନେ ବି ଆସୁଛନ୍ ତାଙ୍କର ଦୁକାନକେ, ଯଦି ରାସ୍ତା ତ ଜାନି ନା ପାରନ୍, ଭିତରେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚି ଗଲେ, ପାସକେ ପହଞ୍ଚି ଗଲେ, ତାଙ୍କୁ କଲ୍ କରବେ ବେଲେ ନେଇ ଯାଇକି ରିସିଭ କରି ଆନସନ୍ ନାଇଁ? ହଁ, ହଁ। ଆର୍ ଦେଖୁନ୍, ଯଦି ଯେନ୍ ମାନେ ଆସି ନା ପାରନ୍, ଅନଲାଇନ ମଗାଲେ ବି ପଠାସନ୍ ବଢ଼ିଆ। ଅନଲାଇନ ମଗାଲେ ବି ଆମେ ପୋଷ୍ଟାଲରେ ପଠାସୁଁ। ଯେନ୍ସି ଶାଢ଼ୀଟା ବି ଇହାନି ଆଗକେ ଦେଖା ହେବା, ସେଟା ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆଯାଇଛି, ସେ ହ୍ୱାଟ୍ସଆପ ନମ୍ବରକେ ଆପଣମାନେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବା। ବହୁତ ଲୋକ ମଗଉଛନ୍ ବି, ପୁରା ଦିନକ 20-25ଟା ପାର୍ସଲ। ଟେନସନ କିଛି ନାଇନ, ଆରାମ ସେ ପୁରା ଘରକେ ଯିବା। ଘରକେ ପୁରା ପହଞ୍ଚିବା ହିଁ ପହଞ୍ଚିବା, ପୁରା ଗ୍ୟାରେଣ୍ଟି। ଆଉ ତାଙ୍କର ଟା ଗୁଟେ ଟ୍ରଷ୍ଟେଡ ସେଲର, ଆପଣମାନେ ଆଁଖ୍ ମୁଜିକରି ତାକୁ ଅର୍ଡର କରିପାରବେ, ବହୁତ ଲୋକ କରୁଛନ୍ ବି। ତ ଆଜିର ଭିଡିଓରେ କେଁ କେଁ କଲେକ୍ସନ ଦେଖମା? ଆଜି ଆମେ 1700ରୁ ଷ୍ଟାର୍ଟ କରମା, ବଛା ବଛା କିଛିଟା କଲେକ୍ସନ। ଆଉ ଆମର ପାଖେ ତ ଆଜି ପିଓର ପାଟ ବି ଦେଖମା, ହଁ। ଆଉ ମିକ୍ସ ପାଟ ବି ଦେଖମା, ସବୁ ପାଟ କଲେକ୍ସନ ମାନେ। ସବୁ କଲେକ୍ସନ କିଛି କିଛି ଦେଖମା। ହଁ, କିଛି କିଛି ଦେଖମା। ଆଉ ଯେନ୍ ମାନେ ଦୁକାନକେ ଆସଲେ ପୁରା ସବୁ ଦେଖି ପାରବେ। ସବୁ ଦେଖି ପାରବେ। ତ ଆମେ ଭିଡିଓରେ ତ ଲିମିଟେଡ କଲେକ୍ସନ ଦେଖାସୁଁ। ଆଉ ଦେଖୁନ୍, ଇଟା 1700ର ବଣ୍ଡଲ ଆସିଛେ। ବଣ୍ଡଲ ବାଟା ଆଇଛେ ଦେଖୁନ୍। ଦେଖୁନ୍, ଇଟା 1700 ପଡବା। ଦେଖୁନ୍, ଯେନ୍ କଲର ନେବେ, ଦେଖୁନ୍ କେତେଟା କଲର ଅପସନ ଆଭେଲେବଲ ଅଛେ ଦେଖୁନ୍। ମୁଇଁ ଖୁଲି କରି ବି ଦେଖେଇଦେମି, ଏନ୍ତା ବଣ୍ଡଲ ବଣ୍ଡଲ ବି ଆସି। ଆଉ ବେପାରୀ ମାନେ ବି ନେଲେ ହେନ୍ତା ବଣ୍ଡଲ ବଣ୍ଡଲ ଦେମୁ, ଗୁଟେ ଯୁଡେ ପିସ୍ ନେଲେ ବି ଦେମୁ। ଦେଖୁନ୍, ଯାହାକୁ ଯେତ୍କି କ୍ୱାଣ୍ଟିଟି ଦରକାର ସେତ୍କି ନେଇ ପାରବେ। ଦେଖୁନ୍, ମାତ୍ର 1700 ଲେଖା। ଦେଖୁନ୍, କଲର ଦେଖୁନ୍ କେତେ ବଢ଼ିଆ। ମାତ୍ର 1700। ମାତ୍ର 1700 ଟଙ୍କା। ଦେଖୁନ୍, ଯେନ୍ କଲର ନେବେ 1700 ଟଙ୍କା। ଇଟା ଆଜି ଆସିଛେ ସବୁ ନୂଆ କଲେକ୍ସନ। ମାତ୍ର 1700। ମାତ୍ର 1700 ଟଙ୍କା। ଦେଖୁନ୍ ଇଟା। ଯେନ୍ଟା ନେବେ ଦେଖୁନ୍ 1700 ଟଙ୍କା। ଆଜି ଏଟା ଜଷ୍ଟ ବର୍ତ୍ତମାନ ଦେଖୁନ୍ ଆପଣଙ୍କର ସାମ୍ନାରେ ସୂତା ଖୋଲା ହେଲା, 1700 ଲେଖା ଦେଖୁନ୍ ଆପଣମାନେ ପାଇଯିବେ। ବହୁତ ବଢ଼ିଆ ରହୁଛି ତାର କପଡ଼ା କ୍ୱାଲିଟି। ଯାହାକେ ଯେନ୍ କଲର ପସନ୍ଦ ଆଉଛେ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ଇଏ ସୁବିଧା ହେବା। ହଁ, ତାର ଫଟୋ କହିଲେ ବି ଆମେ ଦେଇଦେମୁ। ମାତ୍ର 1700। ମାତ୍ର 1700। ଅନଲାଇନ ପଠାଲେ 50 ଟଙ୍କା shipping. Shipping charge extra ଲାଗିବା। ଦେଖୁନ୍, ମାତ୍ର 1700 ଲେଖା। ଦେଖୁନ୍ କେତେ ବଢ଼ିଆ କଲେକ୍ସନ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଆଉ ବଢ଼ିଆ ବଢ଼ିଆ କଲର। ଅରେଞ୍ଜ କଲରରେ ଦେଖୁନ୍, ବ୍ଲୁ କଲରର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ। ଏଇଟା ମାତ୍ର 1700। ମାତ୍ର 1700 ଟଙ୍କା ଲେଖା। ଯେନ୍ଟା ବି ନେବେ ଦେଖୁନ୍ 1700 ଟଙ୍କା, ବହୁତ ହି ବଢ଼ିଆ ପେପର ବର୍ଡର ଥାନ ମାନେ, ଏଇଟା ବହୁତ ଡିମାଣ୍ଡ ଆଉ ବହୁତ ହି ଟ୍ରେଣ୍ଡିଂରେ ଏଇଟା ଅଛେ। ଇହାନି ଭିଡିଓ ଦେଖା ଲାଗି ମାତ୍ର କି 10-12ଟା ସିଓର ବୁକିଂ ହେଇଯାସି, ଏତ୍କି ବଢ଼ିଆ ଶାଢ଼ୀ ଏଇଟା। ଦେଖୁନ୍, ମାତ୍ର 1700 ଟଙ୍କା। ଦେଖୁନ୍, ଯେନ୍ଟା ନେବେ ମାତ୍ର 1700 ଲେଖା। ତ ଏବେ କେନ୍ କଲେକ୍ସନ ଦେଖମା? ଇହାଦେ ଆମେ ଆଉ ଟିକେ ଉଚ୍ଚା ରେଟ୍ରେ ଦେଖମା। ଦେଖୁନ୍। ଏଟା ଦେଖୁନ୍, ବେବି ପିଙ୍କରେ ମିଲନ ସପ୍ତା ଆସବା। ଧଡ଼ି ବାଲା କଲର। ଏଟା ଦେଖୁନ୍, ହଁ। ଆଁଚଲ। ଦେଖୁନ୍, ଆଁଚଲ ବି ବହୁତ ବଢ଼ିଆ ହେଇଛେ। ଆଉ ବଡି ଦେଖୁନ୍, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ବହୁତ ବଢ଼ିଆ ଲମ୍ବା ଚଉଡ଼ା ବି ଅଛେ। ଇଟା ମାତ୍ର 2700ରେ ଆସବା। ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ। ଏଇଟା ଦେଖୁନ୍, ସେ ହରିଣ ଶାଢ଼ୀ, ଏଇଟା ଦେଖୁନ୍ ଆଁଚଲ। ଏଟା ତାର ବଡିଟା ଦେଖୁନ୍। ଇ 3000 ଭିତରେ କେନ୍ସିଥିରେ ବ୍ଲାଉଜ ପିସ୍ ନା ଆସେ। ଏଇଟା ବି ମାତ୍ର 2600ରେ ଆସବା। 2600 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2600 ଟଙ୍କା। ଏଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି କେତେ, ସେ 4045 ଟଙ୍କା ଶାଢ଼ୀ ପାଇ ଦେଇଛେ। ମାତ୍ର 2600ରେ ଆସବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 2600 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଦେଖୁନ୍। ଏଟା ଡବଲ ବର୍ଡର ଆସବା। ଡବଲ ବର୍ଡର ଦେଖୁନ୍, ପୁରା ସେ ଦାମିକିଆ ଶାଢ଼ୀ ପାଇ ଦେଇଛେ ଦେଖୁନ୍। ଏଟା ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ହି ବଢ଼ିଆ ଲାଗୁଛେ, ସଲିଡ୍ ଲାଗୁଛେ। ଡବଲ ବର୍ଡର, ଏଟା ଅରେଞ୍ଜ କଲରରେ ବ୍ଲୁ କଲର କମ୍ବିନେସନ ଅଛେ। ଏଟା ମାତ୍ର 2900ରେ ଆସବା। ଦେଖୁନ୍, ଡବଲ ବର୍ଡର ଶାଢ଼ୀ ଦେଖୁନ୍, ମାତ୍ର 2900 ଟଙ୍କା ଦେଖୁନ୍। ବିଶ୍ୱାସ ବି ନାଇଁ ଲାଗେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2900 ଟଙ୍କାରେ ମିଲୁଛେ। ଆଉ ଆଜିର ଭିଡ଼ିଓ ଯେନ୍ମାନେ ଦେଖୁଛନ୍, ଯଦି ସ୍କ୍ରିନ୍ ଉପରେ ରେଟ୍ ନା ଲେଖା ହଉଥିବା, ଆପଣ ଭଲ୍ୟୁମ୍ ବଢ଼େଇ କରି ଦେଖୁନ୍। କାଁ କରି ବେଲେ ଆଜିର ଭିଡ଼ିଓରେ ଆମେ ରେଟ୍ ଲେଖବାର୍ ଟିକେ ସମ୍ଭାବନା ନାଇଁ ଦିଶବାର। ଆଁଚଲ ଆଉ ବଡି ଦେଖୁନ୍। ଏଟା ସପ୍ତାରେ ଆସବା, ମେରୁନରେ କଫି କଲର କମ୍ବିନେସନ ଅଛେ, ମାତ୍ର 3100ରେ ଆସବା। 3100? ହଁ। 3100 ଟଙ୍କାରେ ଦେଖୁନ୍ ସପ୍ତା ବାଲା ଶାଢ଼ୀ, ବିଶ୍ୱାସ ବି ନାଇଁ ଲାଗେ। ତାରପରେ ଦେଖମା, ଟେରାକୋଟା ଡିଜାଇନରେ ଅଛେ, ଦେଖୁନ୍, ଏଟା ଦେଖୁନ୍, ଭାଇରାଲ ସମ୍ବଲପୁରୀ ଶାଢ଼ୀ ମଡେଲ। ଅଛେ, ଏଟା ଡିଜାଇନର ଅଛେ ଏଟା। ଦେଖୁନ୍, ଆଁଚଲ, ଟେରାକୋଟା ହେଇକରି। Blouse piece. ଏଟା ଧଡ଼ିରେ ବି ଧଡ଼ି କମ କାମ ହେଇଛେ। ଟେରାକୋଟା ଡିଜାଇନ ଅଛି। ଏଟା ଆସିଯିବା ମାତ୍ର 3800ରେ ଆସିଯିବା। ଦେଖୁନ୍, ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏ ଗୋଟେ ସେ ବିଚିତ୍ରାପୁରୀ ଡିଜାଇନ ଟାଇପର ଅଛେ। ଏଟା ସପ୍ତାରେ ଆସବା, ପାଟ ବର୍ଡର, ତାର ବ୍ଲାଉଜ ପିସ୍ ବି ଅଛେ। ଏଟା ବ୍ଲୁ କଲରରେ ରେଡ୍ କଲର କମ୍ବିନେସନ ଅଛେ, ଦେଖୁନ୍, ଏଟା ତାର ଆଁଚଲ ଆସବା। ଆଁଚଲ। ତାର ବ୍ଲାଉଜ ବି ଅଛେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗବା ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ଏଟା ଆସିଯିବା ମାତ୍ର 5500ରେ ଆସିଯିବା। ଦେଖୁନ୍, 5500 ଟଙ୍କାରେ ଦେଖୁନ୍, ଡବଲ ସପ୍ତା ଶାଢ଼ୀ ଦେଖୁନ୍, ପାଟ ଧଡ଼ିରେ ଫେର୍ ଅଛେ। ଏକ ନମ୍ବର ଲାଗୁଛେ ଶାଢ଼ୀ ମାନେ ଦେଖୁନ୍, ଆର୍ ରେଟ୍ ଶୁନୁନ୍, ସେଥିଲାଗି ତ କହେସି ସମ୍ବଲପୁରର ସବୁଥିରୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ, ତାଙ୍କରନୁ ଯେତ୍କି ଶସ୍ତା ମିଲସି, ଆପଣ କାଇଁ ଖୋଜଲେ ବି ନା ପାନ୍। ଦେଖୁନ୍, ହେନ୍ତା ସପ୍ତାରେ କେନ୍ସିଥିରେ ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍, ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଟା ତାର ବ୍ଲାକ୍ କଲରର ଆଁଚଲ ଆଉ ବ୍ଲାଉଜ ପିସ୍ ଆସବା। ଦେଖୁନ୍, ତାର ଡିଜାଇନ ଦେଖୁନ୍, ସପ୍ତା ସପ୍ତା ହେଇକରି କେତେ ବଢ଼ିଆ ଲାଗୁଛେ। ବ୍ଲୁରେ ରେଡ୍ କଲର କମ୍ବିନେସନ ଅଛି। ଏଟା ମାତ୍ର 5000ରେ ଆସିଯିବା। ଦେଖୁନ୍, ମାତ୍ର 5000ରେ ଆସିଯିବା। 5000 ଟଙ୍କାରେ ଆସିଯିବା। ଦେଖୁନ୍, ସପ୍ତା ବାଲା ଶାଢ଼ୀ ଦେଖୁନ୍, ଆଉ ପୁରା ସବୁନୁ ପସନ୍ଦ ଲାଗୁଥିବା ଶାଢ଼ୀ। ତାରପରେ ଦେଖୁନ୍, ଏଟା ବି ଗୁଟେ ଧଡ଼ିରେ ସପ୍ତା ଡିଜାଇନ। ଏଇଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଆସିଯିବା, ମାତ୍ର 4000ରେ ଆସିଯିବା। ଏ ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ଆପଣମାନେ ପାଇଯିବେ କଲେକ୍ସନ। ଏଟା ପେରେ ପେରେ ଡିଜାଇନରେ ଦେଖୁନ୍, ଡବଲ ବର୍ଡର ଅଛେ। ଡବଲ ବର୍ଡର ଦେଖୁନ୍, ଫେର୍ ସପ୍ତା ଶାଢ଼ୀ। ଡବଲ ବର୍ଡର ଦେଖୁନ୍, ପେରେ ପେରେ ଡିଜାଇନରେ ସପ୍ତା, କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍ ବି ଡବଲ ବର୍ଡର ଆସବା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବି। କଲର କମ୍ବିନେସନ ବି ରାମା ଗ୍ରୀନ କଲରରେ ରେଡ୍ କଲର କମ୍ବିନେସନ ଅଛେ ଦେଖୁନ୍। ମାତ୍ର 6000ରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଅନଲାଇନ ବି ମଗେଇ ପାରବେ ଏଟା। ତାର ଆର୍ ଗୁଟେ କଲର ଅଛେ। ଏଟା ବି ମାତ୍ର 6000ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର ଏଟା ବି 6000 ଟଙ୍କାରେ ଆସିଯିବା। ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍। ଏଟା ବି 6000ରେ ଆସିଯିବା। 6000। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ପଠଉନ୍, ଅର୍ଡର କରି ପାରବେ। ଏଟା ନବକୋଠିରେ ଅଛେ। ନବକୋଠି ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ମାଛ ଧଡ଼ି। ଏ ଦେଖୁନ୍ ଆଁଚଲ। ଆଁଚଲରେ ହାତୀ ମାନେ ଅଛେ। ଏଟା ତ 8-9 ହଜାର ହେଇଥିବା ଯେନ୍ତା ଦିଶୁଛେ। ଏଟା ମାତ୍ର 6500ରେ ମିଲିଯିବା। ଏତ୍କି ଶସ୍ତା? ନବକୋଠି ମାତ୍ର 6500ରେ ଚଉଡ଼ା ବର୍ଡର ଥାଇକରି ଆସିଯିବା। କାହିଁ ଖୋଜି ଆସୁନ୍ ଦେଖୁନ୍, ଏତ୍କି ଶସ୍ତାରେ ମିଲବା ବୋଇଲେ କହେବେ। ଦେଖୁନ୍, ମାତ୍ର 6500ରେ ନବକୋଠି ଶାଢ଼ୀ ଦେଖୁନ୍। ବିଚିତ୍ରା ହ୍ୟାଣ୍ଡଲୁମ୍‌ର ଦେଖୁନ୍ ଗ୍ୟାରେଣ୍ଟି, ତାକର ଶସ୍ତା ଆପଣମାନେ କାହିଁ ନା। ଚାର ଲାଇନ ସପ୍ତା ଅଛେ। ଦେଖୁନ୍, ଏଟା ଡବଲ ବର୍ଡରରେ ଚାର ଲାଇନ ସପ୍ତା ଆସବା। ଆଁଚଲ। ଡବଲ ବର୍ଡର ଦେଖୁନ୍, ଚାର ଲାଇନ ସପ୍ତା। ତାକର ଏଟା ଗୁଟେ ମାତ୍ର 6500ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଡିଜାଇନ ଦେଖୁନ୍, ମାତ୍ର 6500 ଟଙ୍କା ଦେଖୁନ୍। ବଡ଼ ବଡ଼ ଡିଜାଇନ ବି ଇନ ତାକର ନୁ ଶସ୍ତା ମିଲସି ବୋଲି ଦେଖୁନ୍, ଆପଣମାନେ ବହୁତ ହି ପସନ୍ଦ କରସନ୍ ତାକର ଦୁକାନକେ। ତାରପରେ ଦେଖୁନ୍, ଏଟା ଦେଖୁନ୍, ଚଉଡ଼ା ବର୍ଡରରେ ମାଛ ବର୍ଡର ଆସବା। ଆର୍ କଲର ଟିକେ ଦେଖୁନ୍। କେତେ ଗ୍ଲେଜ ଆସୁଛେ ଦେଖୁନ୍, ତାର ବଡିଟା। ଆଁଚଲ। ଆର୍ ବଡିରେ ବି ବହୁତ ହି ଗ୍ଲେଜ ଆଉଛେ, ବହୁତ ହି ସୁନ୍ଦର ଦିଶୁଛେ, ସଫା ଦିଶୁଛେ, ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି ଆସିଯିବା, ମାତ୍ର 5500ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଡିଜାଇନ ଦେଖୁନ୍, ଆର୍ କେତେ ବଡ଼ ଡିଜାଇନ ଦେଖୁନ୍, ମାତ୍ର 5500ରେ ଦେଖୁନ୍, 8000 ଦେଲେ ବି ଜଣେ ଆରାମସେ ନେବା, ଏତ୍କି ସୁନ୍ଦର ଶାଢ଼ୀଟେ। ମାତ୍ର 5500ରେ ମାଛ ବର୍ଡର ଥାଇକିରି କେତେ ଗ୍ଲେଜ ବି ଆସୁଛେ। ତାରପରେ ଦେଖମା ଏଟା। ଏଟା କୋଣାର୍କ ଡିଜାଇନରେ ଆସବା, ଡବଲ ବର୍ଡର, ଆର୍ ତାର ଆଁଚଲ ଦେଖୁନ୍ କେତେ ସାଇନିଂ ଆସୁଛେ। ଆର୍ ବଡି ଦେଖୁନ୍, କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ର ଡିଜାଇନ। ଏଟା ସାଇନିଂ ଆସୁଛେ ଦେଖୁନ୍ ଏଟା। ସାଇନିଂ ଡିଜାଇନ, ବହୁତ ହି ଫେମସ ଡିଜାଇନ, କେତେ ପୁରା ସେ ପାଟ ବାଗି ଚମକୁଛେ ଶାଢ଼ୀଟା। ପୁରା ପାଟ ବାଗି ଲାଗବା। ଏଟା 7500ରେ ଆସିଯିବା। ଦେଖୁନ୍, ପୁରା ଫେମସ ଡିଜାଇନ, 7500 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଟା ଷ୍ଟକ୍ ଅଛେ ବେଲେ ଇହାନି ଆପଣମାନେ ବୁକିଂ କରିଦଉନ୍, ଏଟା ଷ୍ଟକ୍ ଖୋଜବେ ବେଲେ ବି ନା ପାନ୍। ତାରପରେ ଦେଖୁନ୍, ଡବଲ ସପ୍ତା ଛଅ ଧଡ଼ିରେ, ରାମା ଗ୍ରୀନ କଲର। ଛଅ ଧଡ଼ିରେ। ଏ ଦେଖୁନ୍, ଆଁଚଲରେ ବି ତାର ସପ୍ତା ଡିଜାଇନ ଅଛେ। ଆଁଚଲରେ ବି ସପ୍ତା ଆସବା, ତାର ବ୍ଲାଉଜରେ ବି ସପ୍ତା ଆସବା। ବ୍ଲାଉଜ ପିସ୍ ୱାର୍କରେ ବି ଏତାର ସପ୍ତା। ମାନେ ବ୍ଲାଉଜରେ ସପ୍ତା ଆସବା। ଦେଖୁନ୍, ଏଟା ଦେଖୁନ୍, ବହୁତ ବଢ଼ିଆ ଡିଜାଇନଟା, ଆପଣମାନେ ଏଟା ଘିନି ପାରବେ। ଦେଖୁନ୍, ତାର କାମ ଦେଖୁନ୍ କେନ୍ତା ହେଇଛେ, ଟେରାକୋଟା ହେଇକିରି ରାମା ଗ୍ରୀନ କଲରରେ ବ୍ଲୁ କଲର କମ୍ବିନେସନ ଅଛେ, ଡବଲ ସପ୍ଟା ଛଅ ଧଡ଼ି। ମାତ୍ର 6500ରେ ଆସିଯିବା। ମାତ୍ର? ମାତ୍ର 6500ରେ। ଡବଲ ବର୍ଡର ଶାଢ଼ୀ। ଡବଲ ସପ୍ଟା ହେଇକିରି ଛଅଟା ବର୍ଡର ଆସିଯିବା। ଆର୍ କଲର ଫେର୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇ କଲର ଇ ରେଟରେ ଖୋଜି ଆସୁନ୍, ଦେଖୁନ୍ କାହିଁ ନା ପାନ୍, 6500ରେ ପୁରା ଚ୍ୟାଲେଞ୍ଜ। 6500ରେ ଇଟା। ଡବଲ ସପ୍ଟା ଶାଢ଼ୀ। ହଁ। ଜଲଦି ଜଲଦି ଆସୁନ୍, ଏଟା ଗୁଟେ ଯୁଡ଼େ ଷ୍ଟକ୍ ଥିସି ତାର, ଯେ ପହଲା ଫୋନ କରବା ସେ ହିଁ ପାଇବା। ଦେଖୁନ୍ ଏତ୍କି ବଢ଼ିଆ ଶାଢ଼ୀ। ତାରପରେ ଦେଖମା ସିଙ୍ଗଲ ସପ୍ଟା ଛଅ ଧଡ଼ି ବାଲା। ଏଟା ଦେଖୁନ୍ ଆଁଚଲ ଆର୍ ବଡି ଦେଖୁନ୍, କଲର ବି ଏକଦମ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? ଇଟା ବି 6500ରେ ଆସବା। ଦେଖୁନ୍, ମାତ୍ର 6500 ଟଙ୍କା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ତାରପରେ ଦେଖମା। ଇଟା ଡବଲ ଷ୍ଟାର ସପ୍ଟା ଆସବା। ବଡ଼ା ଦିନ ବାଦ ଦେଖବାରେ ମିଲା। ଦେଖୁନ୍ ଷ୍ଟାର ସପ୍ଟା, ସେଲିବ୍ରିଟି ମାନେ ବି ଇଟା ବହୁତ ପସନ୍ଦ କରୁଛନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, ଡବଲ ଷ୍ଟାର ସପ୍ଟା। ଇଟା ଆସିଯିବା ନର୍ତ୍ତକୀ ଡିଜାଇନରେ ଡବଲ ଷ୍ଟାର ସପ୍ଟା, 8500ରେ ଇଟା ଆସିଯିବା। ମାତ୍ର 8500 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଆଉ ଇଟା ଆମେ ଦେଖମା। ତ ଏବେ କେନ୍ କଲେକ୍ସନ ଦେଖମା? ଇହାଦେ ଆମେ ଟିସୁ କଟନ ଦେଖମା। Tissue cotton. ଗଲା ଭିଡିଓରେ ଦେଖେଇଥିନୁ, ବଢ଼ିଆ ବୁକ୍ ହେଲା। ସାଙ୍ଗେ ସାଙ୍ଗେ ଲୋକ୍ ପସନ୍ଦ କରି ବୁକିଂ କରିଦେଲେ। ଦେଖୁନ୍, ଫେର୍ ଏଇ ନୂଆଟେ ଦେଖୁନ୍, ଆଁଚଲ। ଇଟା ନୂଆଟା ଆସିଛେ, ବ୍ଲାଉଜ ପିସ୍ ଲାଇନିଂ ଆସବା। ଆର୍ ଇଟା ଆସିଯିବା ମାତ୍ର 4000ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଦେଖୁନ୍, ଟିସୁ କଟନ 4000 ଟଙ୍କାରେ ଆସିଯିବା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଦେଖୁନ୍ ପୁରା କେତେ ସୁନ୍ଦର ଲାଗ୍ବା ଶାଢ଼ୀଟା। ଏ ଦେଖୁନ୍, ସ୍କୁଲ ୟୁନିଫର୍ମ କଲେ ବି ଚଲବା ଏଟା। ଚଲବା ଏଟା। ଏଟା ଓକେଜନାଲି ପିନ୍ଧୁଛନ୍ ବେଲେ ପୁରା ଦେଖୁଥିବେ କେତେ ସୁନ୍ଦର ଲାଗ୍ବା। ତାର ବ୍ଲାଉଜ ପିସ୍ ବି ଲାଇନିଂ ଆସବା। ଦେଖୁନ୍, ଇଟା ମଠା କଲରରେ ଇଟା ଆସିଯିବା। ଇଟା ବି ମାତ୍ର 4000 ଆସିଯିବା। ମାତ୍ର 4000 ଟଙ୍କା। ଇହାଦେ ଆମେ କଟନ ପାଟ ଦେଖମା। ଯେଟା ଇହାନି ଚାଲୁଛେ। ହଁ, କଟନ ପାଟ ଦେଖମା ଇହାଦେ ଇଟା। ଇଟା ଅଛେ ଛଅ ଧଡ଼ିରେ। ଛଅ ଧଡ଼ିରେ ଦେଖୁନ୍ କଟନ ପାଟ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ତା ବଡି ଦେଖୁନ୍, ଛଅ ଧଡ଼ିରେ ଦେଖୁନ୍ କଟନ ପାଟ। ଛଅ ଧଡ଼ିରେ ମାତ୍ର 6500ରେ ଇଟା ଆସିଯିବା। ମାତ୍ର 6500 ଟଙ୍କା ଦେଖୁନ୍, ଇଟା ଆପଣମାନେ ପାଇଯିବେ। ତାରପରେ ଦେଖୁନ୍। ଇଟା ଡବଲ ବର୍ଡରରେ ଆସିଯିବା। ମାଛ ଧଡ଼ି। ମାଛ ଧଡ଼ି। ଏ ଦେଖୁନ୍ ଆଁଚଲ। ଇଟା ମାତ୍ର 6100ରେ ଆସିଯିବା। ଇଟା ଦେଖୁନ୍, କଟନ ପାଟ ଦେଖୁନ୍, କେତେ ସାଇନିଂ ହଉଛେ ଦେଖୁନ୍, 6100 ଟଙ୍କାରେ ଦେଖୁନ୍, ପୁରା ଶସ୍ତା ଅଛେ ଦେଖୁନ୍, ପୁରା ଶସ୍ତା ଦାମରେ ଆପଣମାନେ ପାଇଯିବେ। ଇଟା ତାର ଆର୍ ଗୁଟେ କଲର ଅଛେ। ହେ ଡିଜାଇନ କଲର ଅପସନ ଏଟା, ଯାହାକେ ଯେନ୍ କଲର ପସନ୍ଦ ଲାଗବା ଆପଣ ବୁକ୍ କରିବେ। ଇଟା ତାର କଲର ଅଛେ। ଇଟା ଯେନ୍ସି ଶାଢ଼ୀ ପୁରା ଖୋଲି 6100ରେ ଆସିଯିବା। 6100ରେ ଆସବା। ତାର ପୁରା ଫଟୋ ମାଗଲେ ବି କି ଆପଣ ଭିଡିଓ କଲରେ ବି ଦେଖିକରି ଆପଣମାନେ ଅର୍ଡର କରିପାରବେ। ଇଟା ବି ଆର୍ ଗୁଟେ କଲର ଅଛେ। ତିନଟା କଲର ଅଛେ ଆମର ପାଖେ ଇହାଦେ। ଇଟା ବି ମାତ୍ର 6100ରେ। ଇଟା ବି 6100 ଟଙ୍କାରେ ଆସିଯିବା। ବହୁତ ଲୋକ କହେସନ୍, କମ୍ପ୍ଲେନ କରୁଛନ୍ କି ଫୋନ ନାଇଁ ଉଠାନ୍, ରିସିଭ ନାଇଁ କରାନ୍। ତାଙ୍କର ନିକେ ଖାଲି ଫୋନ କରିକି ଦେଖୁନ୍, ଆପଣଙ୍କୁ ସାଙ୍ଗେ ସାଙ୍ଗେ ଫଟୋ ମିଲିଯିବା କି ଆପଣ ଭିଡିଓ କଲରେ ଦେଖୁନ୍ ବେଲେ ବି ସାଙ୍ଗେ ସାଙ୍ଗେ ଫ୍ୟାସିଲିଟି ମିଲି ଯାସି। ଏଟା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ଛଅ ଧଡ଼ିରେ ଅଛେ, କେତେ ଇଟା ଆସିଛେ ଦେଖୁନ୍, ଡବଲ ନର୍ତ୍ତକୀରେ ଛଅଟା ବର୍ଡର, ବହୁତ ବଢ଼ିଆ କଲର କମ୍ବିନେସନ ବି ଲାଗୁଛେ, ଗ୍ଲେଜ ବି ବଢ଼ିଆ ଆସୁଛେ। ମାତ୍ର 6500ରେ ଆସିଯିବା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 6500 ଟଙ୍କାରେ। ତାରପରେ ଦେଖମା। ତାରପରେ ଦେଖମା ଇଟା ଆମେ, ଇଟା ବାଇଗନୀ କଲରରେ ଅଛେ, କଟନ ପାଟ। ବାଇଗନୀ କଲରରେ ଅଛେ, ଦେଖୁନ୍, ଛଅ ଧଡ଼ି ଏଟା ବି। ଛଅ ଧଡ଼ିରେ ଅଛେ, ବଡିରେ ପଦ୍ମ ଫୁଲ ଛୋଟ ଛୋଟ ପ୍ରିଣ୍ଟରେ କାମ ବି ହେଇଛେ। ଏଟା ଦେଖୁନ୍, ତାର ଆଁଚଲ ବି ବହୁତ ବଢ଼ିଆ ହେଇଛେ, ତାର ବ୍ଲାଉଜରେ ବି ୱାର୍କ ହେଇଛେ, ଦେଖୁନ୍। ବ୍ଲାଉଜ ପିସ୍‌ରେ ଫିର ୱାର୍କ ଅଛି। ଇଟା ଆସିଯିବା ବ୍ଲାଉଜ ପିସ୍। ଇଟା ତାର ଫୁଲ ବଡିଟା। ଇଟା ତାର ଫୁଲ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ଅଛେ। ଇଟା ଆସିଯିବା 6700ରେ ଆସିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, 6700 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ବି ଦେଖୁନ୍, ଛଅ ଧଡ଼ିରେ ଅଛେ, ଏଇଟା ତଲେ ତିନି, ଉପରେ ତିନି। ହଁ, ଇଟା ମେହେନ୍ଦି କଲରରେ ଅଛେ। ଏ ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ମେହେନ୍ଦି କଲରରେ ଅଛେ, କେତେ ସୁନ୍ଦର ଲାଗୁଛେ କଲର। ଇଟା ବି ଆସିଯିବା, 6500ରେ ଆସିଯିବା। 6500 ଟଙ୍କା। ଇଟା କୋଣାର୍କ ଡିଜାଇନରେ ଡବଲ ଧଡ଼ି। ଅରେଞ୍ଜ କଲର କମ୍ବିନେସନ ଅଛେ ଇଟା। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଇଟା ଆସିଯିବା ମାତ୍ର 6000ରେ ଆସିଯିବା। ଦେଖୁନ୍, ମାତ୍ର 6000 ଟଙ୍କା। ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଅଛେ, ଡବଲ ବର୍ଡର, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ଆଉ ତ ଏବେ କେନ୍ କଲେକ୍ସନ ଦେଖମା? ଇହାଦେ ଆମେ ପାଟ ଟିକେ ଦେଖମା। ପାଟର କଲେକ୍ସନ କିଛିଟା ଦେଖମା ଦେଖୁନ୍। ଆଉ ବହୁତ ଲୋକ କହୁଥିଲେ ତାଙ୍କନୁ ପାଟ ଦେଖୁନ୍ ବୋଲି, ଦେଖୁନ୍ ପାଟ ଶାଢ଼ୀର ବି କିଛିଟା କଲେକ୍ସନ ଆପଣଙ୍କୁ ଆଇଡିଆ ଦେଇ ଦିଆହେବା। ଆପଣମାନେ ଆଇବେ ବେଲେ ଦେଖୁନ୍ ଷ୍ଟକ୍ ଭରିଛେ। ଏଇ ମଡେଲ ଦେଖୁନ୍, ଇହାନି ବହୁତ ହି ଚଲୁଛେ ଦେଖୁନ୍। ପେରେ ପେରେ ଡିଜାଇନ ରେ ଅଛେ ଏଇଟା। ଏଇଟା ମେହେନ୍ଦି କଲର ରେ ଏଇଟା, ହଁ, ଏଇଟା ମିକ୍ସ ପାଟ ହେ, ମେହେନ୍ଦି କଲର ରେ ମେରୁନ କଲର ର କମ୍ବିନେସନ ଅଛେ। ଏଇଟା ଆସିଯିବା 6500 ରେ ଆସିଯିବା। ମାତ୍ର 6500 ଟଙ୍କା। ଦେଖୁନ୍, ମିକ୍ସ ପାଟର ଦେଖୁନ୍ ପେରେ ପେରେ ମଡେଲ। ଏଇଟା ଦେଖୁନ୍, ଏଇଟା ରାନୀ କଲର ରେ, ଏଇଟା ମାନେ ବ୍ଲୁ ବାଇଗନି ହେନ୍ତି କଲର ରେ ଅଛେ। ବହୁତ ବଢ଼ିଆ ସାଇନିଂ ବି ଆସୁଛେ ଦେଖୁନ୍। ଆଞ୍ଚଲ ରେ ବି ସପ୍ତା ଆସବା। ଏଇଟା ଆସିଯିବା 6500 ରେ ଆସିଯିବା। 6500 ଟଙ୍କାରେ। ଇହାଦେ ପାଟ ମାନେ ଟିକେ ଜଲଦି ଅର୍ଡର ହେଇଯାଉଛେ, ଜଲଦି ଟିକେ ଅର୍ଡର କଲେ ପାଇ ପାରବେ। ନା ତ ଷ୍ଟକ୍ ମିଲେ ହିଁ ନାଇଁ। ହଁ। ଦେଖୁନ୍ ଆଞ୍ଚଲ। ଏଇଟା ବି ଆସିଯିବା 6500 ରେ ଆସିଯିବା। ଦେଖୁନ୍, 6500 ଟଙ୍କାରେ। ଏଇଟା ରେଡ୍ ବ୍ଲାକ୍ କଲର ରେ ଅଛେ। ଏ ଦେଖୁନ୍ ଆଞ୍ଚଲ। ଏଇଟା ବି ଆସିଯିବା, 6500 ରେ ଆସିଯିବା। ଏଇଟା ଦେଖୁନ୍, ମାତ୍ର 6500 ଟଙ୍କାରେ ମିଲିଯିବା। ଏଇଟା ସବୁ ମିକ୍ସ ପାଟ ମାନେ ଏ। ଏଇଟା ଦେଖୁନ୍, ପୁରା ପିଓର ପାଟ ବାଗି ଲାଗବା, ବେଶୀ ମିକ୍ସ ନାଇଁ ନ। ମିକ୍ସ ପାଟ ହେ, ଲେକିନ୍ ପିଓର ପାଟ ବାଗି ଚମକୁଛେ। ଜାନି ବି ନା ପାରନ୍, ଜଣେ କହେଲେ ହିଁ ଡବଲ ବର୍ଡର ଅଛେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଡବଲ ବର୍ଡର ଥାଇ କରି ଏଇଟା ଆସିଯିବା ମାତ୍ର 8000 ରେ ଆସିଯିବା। ଦେଖୁନ୍, ଡବଲ ବର୍ଡର ମିକ୍ସ ପାଟ ଦେଖୁନ୍, ମାତ୍ର 8000 ଟଙ୍କାରେ ପାଇଯାଉଛନ୍। ଏଟା ତ ଯଦି ପୁରା ଖୁଲିକି ନା ଦେଖାବା, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦେଇ ଦିଆହେବା, କି ନା ତ ଭିଡିଓ କଲ୍ ରେ ଆପଣ ମାନେ ଦେଖୁନ୍ ବେଲେ ବି ଭିଡିଓ କଲ୍ ରେ ବି ଆପଣଙ୍କୁ ଏଟା ଦେଖେଇ ଦିଆହେବା। ଦେଖୁନ୍, ଏଟା ବି ଡବଲ ବର୍ଡର ରେ ଆସିଯିବା। ଏଟା ସ୍କାଏ ବ୍ଲୁ କଲର ରେ। ଏଟା ରାକୁଟା ଘର ଘର ଡିଜାଇନ ହେଇଛେ। ଏଟା ଆସିଯିବା 8000 ରେ ଆସିଯିବା। ଏଟା ଦେଖୁନ୍, 8000 ଟଙ୍କାରେ। ଏଟା ଆର୍ ଗୁଟେ କଲର ଅଛେ, ଏଟା ବ୍ଲୁ କଲର ରେ ମେରୁନ କଲର କମ୍ବିନେସନ ଅଛେ। ପରଭା ଡିଜାଇନ ଟେରାକୋଟାର। ହଁ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ବି ମାତ୍ର 8000 ରେ ଆସିଯିବା। ଏଟା ଦେଖୁନ୍, ମାତ୍ର 8000 ଟଙ୍କା। ଦେଖୁନ୍, ଡବଲ ବର୍ଡର। ଏଟା ଚଉଡ଼ା ବର୍ଡର, ମାଛ ବର୍ଡର ଆସବା। ଏଟା ତ ପିଓର ପାଟ ବାଗି ଦିଶୁଛେ। ଆର ମାଛ ଧଡ଼ି ଅଛେ। ପୁରା ପିଓର ପାଟ ବାଗି ଲାଗବା, ପିନ୍ଧଲେ ବି ପୁରା ପିଓର ପାଟ ବାଗି। ମୋବାଇଲ ରେ ଜଣା ପଡୁଥିବା କି ନାଇଁ? ମାତ୍ର 7300 ରେ ଆସିଯିବା ଏଟା। ଏତ୍କି ଶସ୍ତା? ମାତ୍ର 7300 ରେ ମାଛ ବର୍ଡର ଆସିଯିବା। ମାଛ ବର୍ଡର ଦେଖୁନ୍, ପିଓର ପାଟ ବାଗି ଲାଗୁଛେ, ଲେକିନ୍ ଦେଖୁନ୍ ତାଙ୍କର ନୁ 7300 ରେ ଦେଖୁନ୍ ପୁରା। ହେତିଲେ ତ କୁହାଯାଏସି ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ। ଏନ୍ତା ଏନ୍ତା ମାନେ ମିଲସି ଏତ୍କି ଶସ୍ତାରେ ବୋଲି ଦେଖୁନ୍। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ ଏନ୍ତା ମାନେ ମିଲସି ବୋଲି। ଆପଣ ମାନେ ଆଇବେ ଦୁକାନ କେ, ଦେଖୁନ୍ ପୁରା ପାହାଡ଼ ବାଗି ଗଦା ହଉଛେ ଶାଢ଼ୀ, ଆପଣ ଦେଖି ଦେଖି ନେଇ ପାରବେ। ଦେଖୁନ୍ ଆଞ୍ଚଲ। ଦେଖୁନ୍ କେନ୍ତା ବଢ଼ିଆ କାମ ହେଇଛେ। ବହୁତ ବଢ଼ିଆ ଲାଗୁଛେ ଆଞ୍ଚଲ। ପାଖୁ ପୁରା ଦେଖି ଦେଖୁନ୍ କେତେ ପୁରା ଡିଟେଲିଂ ରେ କାମ ହେଇଛେ ଦେଖୁନ୍। କାମ ବି ଦେଖୁନ୍ କେନ୍ତା, ସେ ବର୍ଡର ରେ ଯେନ୍ତା କାମ ଥିସି, ଇଟା ଆଞ୍ଚଲ ରେ ହେନ୍ତା କାମ ହେଇଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଇତାର ଆଞ୍ଚଲ। ଇଟା ଆଞ୍ଚଲଟା ତାର ପିଓର ପାଟରେ ଅଛେ। ଯେନ୍ ପିଓର ପାଟରେ ଆସେ ଆଞ୍ଚଲ। ପିଓର ପାଟରେ ଆସି, ଆର ବର୍ଡରଟା ବି ପିଓର ପାଟ। ପିଓର ପାଟରେ ଆବା ଦେଖୁନ୍। ହଁ। ଇଟା ମିକ୍ସ ଆଉ ପିଓର ମିଶିକରି ଅଛେ। ଆର ଏଇଟା ବି ପିଓର ଆବା ନାଇଁ? ଇଟା ମାନେ ସବୁ ଟେରାକୋଟା ଯାହା ଅଛେ, ଏଇଟା ସବୁ ପିଓର ପାଟରେ ଆସେ। ଦେଖୁନ୍, କେତେ ବଢ଼ିଆ ମିକ୍ସିଂ ରେ ବନା ହେଇଛେ, ବଜେଟ ରେ ଆପଣଙ୍କର ଆସିଯିବା। ଦେଖୁନ୍, ଆପଣ ମାନେ ଏଇଟା ନେଇ ପାରବେ। ଏଇଟା ଆସିଯିବା ମାତ୍ର 8500 ରେ ଆସିଯିବା। ମାତ୍ର? ମାତ୍ର 8500 ରେ। ଡିଜାଇନ ଦେଖୁନ୍ ଆର ତାର କଲର କମ୍ବିନେସନ ବି ଏକ ନମ୍ବର ଅଛି। ଦେଖୁନ୍, ମାତ୍ର 8500। ଦେଖୁନ୍, ହାଫ ହାଫ ରେ ଅଛେ, ପିଓର ଆଉ ମିକ୍ସ ରେ ଆପଣ ମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ପ୍ରାଇସ୍ ରେ ମିଲି ଆସି, ଏଥିଲାଗି ବୋଲି ବହୁତ ହି ବଢ଼ିଆ ରେକମେଣ୍ଡ କରଲା ବତିଆ ଦୁକାନଟେ ଆପଣ ମାନେ। ତାରପରେ ଦେଖୁନ୍, ବିଚିତ୍ରାପୁରୀ ପିଓର ପାଟରେ ଅଛେ। ପାଟରେ ବିଚିତ୍ରାପୁରୀ, ଏଇଟା ପିଓର ପାଟ ମାନେ ଇହାଦେ ଦେଖାମା। ଏ ଦେଖୁନ୍, ଏଇଟା ହେଲା ଆଞ୍ଚଲ, ଏଇଟା ହେଲା ତାର ବଡି। ଦେଖୁନ୍, ବିଚିତ୍ରାପୁରୀ ପିଓର ପାଟରେ। ଏଇଟା ଆସିଯିବା 12,500 ରେ ଆସିଯିବା। ଦେଖୁନ୍, ମାତ୍ର 12,500 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ ବିଚିତ୍ରାପୁରୀ ପିଓର ପାଟ। ତାରପରେ ଆସିଗଲା ଦେଖୁନ୍। ଏଇଟା ଜିନା ପାଟ ଏ। ଏଇଟା ସେ ସେଲିବ୍ରିଟି ପିନ୍ଧଲା ଶାଢ଼ୀ। ହଁ। ହିରୋଇନ ପିନ୍ଧା ଶାଢ଼ୀ ବି ବଲସନ୍। ହଁ, ଏଇଟା ଜିନା ପାଟ। ଜିନା ପାଟ ଦେଖୁନ୍, ଆଞ୍ଚଲ। ଏଟା ତାର ଏଟା ଆସିଯିବା 13,500 ରେ ଆସିଯିବା। ମାତ୍ର 13,500 ରେ ଦେଖୁନ୍, ଜିନା ପାଟର ପିଓର ପାଟ ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ପିଓର ପାଟର ବି ଦେଖୁନ୍, କଲେକ୍ସନ ଦେଖୁନ୍, ଆର ରେଟ୍ ମାନେ ଶୁନୁନ୍, ବହୁତ ହି ଶସ୍ତା ଅଛେ, ବହୁତ ହି ବଢ଼ିଆ କ୍ୱାଲିଟି। ଏଟା ଦେଖୁନ୍ ଆଞ୍ଚଲ, ସବୁ ତ ପୁରା ନିଆଁ ବାଇ ଜଲୁଛେ ପାଟ ଶାଢ଼ୀ ମାନେ। ବହୁତ ବଢ଼ିଆ ଲାଗୁଛେ, ପିନ୍ଧଲେ ଆଉ ଭଲ ଲାଗବା। ଦେଖୁନ୍। ଏଟା ବି ଆସିଯିବା 14,500 ରେ ଆସିଯିବା। 14,500 ଟଙ୍କାରେ। ଏଟା ଦେଖବାର ନୁ ପିନ୍ଧଲେ ଆଉ ସୁନ୍ଦର ଲାଗବା। ଏଟା ଚଉଡ଼ା ବର୍ଡର ରେ ଆସବା, ଦେଖୁନ୍। ଟେରାକୋଟା ଡିଜାଇନ ଅଛେ, ଦେଖୁନ୍, ଚଉଡ଼ା ଧଡ଼ି। ସଫା ସଫା ହେଇଛେ, ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ବଢିଆ ଦେଖୁନ୍, କାମ ବି ଆସିଯିବା, 14,500 ରେ ଆସିଯିବା। 14,500 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ଏଇଟା ପୁରା ବେଷ୍ଟ ଟାଇମ୍ ଏ, ଘିନି ବେଲେ ପୁରା ଶସ୍ତାରେ ପାଇବେ। ପଛକେ ତ, ଆଗକେ ତ ଜାନୁ ଜାନୁ କେତେ ରେଟ୍ ମାନେ ବଢ଼ବା। ତାରପରେ ଦେଖମା, ଏଟା ବି ମେହେନ୍ଦି କଲର ରେ ଅଛେ ଗୁଟେ, ଦେଖୁନ୍ କେନ୍ତା କାମ ହେଇଛେ, ଫିନିସିଂ। କଲର ରେ ରେଡ୍ କଲର ର କମ୍ବିନେସନ ଅଛେ, ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି କେନ୍ତା ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପୁରା ଭରି ଭରି କରି କାମ ହେଇଛେ। ଆଉ ବଡି ରେ ବି ଦେଖୁନ୍ କେନ୍ତା ବଢ଼ିଆ କାମ ହେଇଛେ। ଏଟା ମେହେନ୍ଦି କଲର ରେ ରେଡ୍ କଲର ର କମ୍ବିନେସନ ଅଛେ। ଏଟା ବି 14,500 ରେ ଆସିଯିବା। 14,500 ଟଙ୍କାରେ ଆସିଯିବା। ତାରପରେ ଦେଖମା, ଆର ପିଓର ପାଟର କଲେକ୍ସନ ଦେଖୁନ୍ ନା, ଲେଭେଲ ଦେଖୁନ୍। ଖୁଜି ଖୁଜି ଆସବେ ତାକର୍ ଦୁକାନେ, ଯେନ୍ ଶସ୍ତାରେ ଯେନ୍ କ୍ୱାଲିଟିର ପାଟ ଶାଢ଼ୀ ଦଉଛନ୍। ଏଇଟା ଦେଖୁନ୍, ଆଁଚଲ ଟେରାକୋଟାର ଚକ୍ର। ତାର ବ୍ଲାଉଜ ଲାଇନିଂ ଆସବା। ବ୍ଲାଉଜରେ ଫିର୍ ଲାଇନିଂ ଆସବା। ଏଇଟା ହେଲା ତାର ବଡି। ବଡିରେ ବି ଦେଖୁନ୍ କେତେଟା କଲର ଅଛେ ଦେଖୁନ୍। ବହୁତ ହି ସୁନ୍ଦର। କେତେ ସୁନ୍ଦର ଲାଗୁଛେ। ଇଟା ଆସିଯିବା 16,500ରେ ଆସିଯିବା। 16,500ରେ ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆପଣମାନେ ଦେଖୁଛନ୍ ସମ୍ବଲପୁର ବଡ଼ବଜାର ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ। ପ୍ରପର ଆଡ୍ରେସ୍ ସବୁ ଲେଖା ହେଇଛି, ନମ୍ବର ମାନେ ବି ଦିଆ ହେଇଛି। ଦେଖୁନ୍, ଆପଣମାନେ ଆସିକି ତାଙ୍କ ଦୁକାନରୁ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ହେଇ ଶାଢ଼ୀ ଏତାର କଲର ଅପସନ୍ ନାଇଁ ନା, ଡିଜାଇନ ବି ଅଲଗା ଅଲଗା ଅଛେ। ଡିଜାଇନ ବି ଅଲଗା ଅଛେ, କଲର ବି ଅଲଗା ଅଛେ। ଏଇଟା ମାତ୍ର 15,000ରେ ମିଲିଯିବା। ଦେଖୁନ୍, ମାତ୍ର 15,000ରେ ଦେଖୁନ୍, କେନ୍ କ୍ୱାଲିଟିର ପିଓର ପାଟ ଦେଖୁନ୍। ଏଇଟା 20,000 ବେଲେ ବି ଝନେ ଆରାମସେ ନେବା, ଯେନ୍ତା କାମ ହେଇଛି। ଯା ବଡ଼ ବଡ଼ ସୋରୁମ୍ ମାନଙ୍କୁ ଏନ୍ତା ହିଁ ପଡ଼ବା, ତାଙ୍କନୁ ସବୁଠୁ ଶସ୍ତା ମିଲସି ବୋଲି ଦେଖୁନ୍, ଏତ୍କି ଶସ୍ତାରେ ଦେଇ ଦଉଛନ୍। ଏଇଟା ଦେଖୁନ୍, ଏଇଟା ବି ଦେଖୁନ୍ ପିଓର ପାଟ ଗଛର ଡିଜାଇନ। ଏଟା ବାଇଗନୀ କଲରରେ ଅଛେ। ଏ ଦେଖୁନ୍ ଆଁଚଲ। ଆଁଚଲ ବି ଦେଖୁନ୍, ପୁରା ୟୁନିକ୍ ଅଛେ। ମନ୍ଦିର ପରଭାର ଯେନ୍ କାମଟେ କରିଛେ କାରିଗରକେ ତାରିଫ। ଆର ତାର ବ୍ଲାଉଜ ପିସ୍ ଲାଇନିଂ ଆସବା। ବ୍ଲାଉଜ ପିସ୍ ଫେର୍ ଲାଇନିଂ ଅଛେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଇଟା ଆସିଯିବା 15,000ରେ ଆସିଯିବା। 15,000 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ। ତାରପରେ ଦେଖମା, ସପ୍ଟାର ଡିଜାଇନଟେ ଅଛେ ଦେଖୁନ୍। ଏଟା ସପ୍ଟା ଡିଜାଇନ ଆସବା, ଟେରାକୋଟା ବି ଅଛେ, ସପ୍ଟା ବି ଅଛେ। ଏ ଦେଖୁନ୍, ଏଟା ହେଲା ଆଁଚଲ। ଆର ଏଟା ତାର ବଡିଟା ଦେଖୁନ୍। ଏଟା ଆସିଯିବା 17,000 ଆସିଯିବା। ଦେଖୁନ୍, ମାତ୍ର 17,000 ଟଙ୍କା ଦେଖୁନ୍, ପିଓର ପାଟର ସପ୍ଟା ଡିଜାଇନ। ଏଟା ହାଫ ଟିସୁ ମିନି ବୁଟି ଆସବା। ପ୍ଲେନଟା। ଏଟା ମିନି ବୁଟି ଦେଖୁନ୍, ହାଫ ଟିସୁରେ। ହଁ, ହାଫ ଟିସୁରେ ଅଛେ। ଏଟା ଦେଖୁନ୍, ଆଁଚଲଟା ହାଫ ଟିସୁରେ ଅଛି, ଆର ଧଡ଼ିଟା ହାଫ ଟିସୁରେ ଅଛି, ସେଥିର୍ ବୋଲି ଏଟା ଶାଢ଼ୀ ବି ହାଫ ଟିସୁ। ଆର ଦେଖୁନ୍, ଏଟା ମାତ୍ର 12,000 ଆସବା। ଏଟା ଯେନ୍ଟା ହେବା ପିଓର ପାଟ, ଏଟା ମାତ୍ର 12,000 ଟଙ୍କା ଦେଖୁନ୍, ମିନି ବୁଟି ହାଫ ଟିସୁ। ଏଟାର ଆଉ ବି କଲର ମାନେ ବି ବାହାରି ଯିବା, ଦୁଇଟା କଲର ଆପଣଙ୍କୁ ଦେଖା ହେଇଛେ, ଆପଣମାନେ ଯଦି କହେବେ ବେଲେ ସବୁ କଲର ଅପସନ୍ ଆଭେଲେବଲ୍ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ, ଆର ହେଲା ତାର ବଡି ଦେଖୁନ୍, ଏଟା ତାର ବ୍ଲାଉଜ ପିସ୍‌ଟା ଲାଇନିଂ ଆସବା। ଆପଣମାନେ ଏଇ ସବୁ କଲେକ୍ସନ ଅନଲାଇନ ମଗେଇ କରି ବି ନେଇ ପାରବେ କି ତାକର ଦୁକାନକେ ଆସି କରି ବି ନେଇ ପାରବେ। ଆପଣଙ୍କୁ ଯେନ୍ଟା ସୁବିଧା ହଉଛେ। ଏଟା ବି ମାତ୍ର 12,000 ଆସବା। ଏଟା ବି ଦେଖୁନ୍ 12,000ରେ ଆସବା। ଆଉ ବି ଆପଣଙ୍କର ସୁବିଧାରେ ଆପଣଙ୍କର ନିଜେ ନିଜେ କଲେକ୍ସନ ନେଇ ପାରବେ। ଆଉ ଦୁକାନକେ ଆଇଲେ କାଣା ହେବା କି ଆପଣମାନେ ଏଇ ଯାହା କଲେକ୍ସନ ଅଛେ ନିଜେ ନିଜେ ସବୁ ବାଛି ବାଛି ନେଇ ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍ ଆର ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।